ଦିଖୁଛେ କି ନି ଦେଖବା। ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କେ ମୁଁ ଜୁହାର। ଆଉ ମୁଇଁ ଆଶା କରୁଛେ ସଭେ ବହୁତ ବଢ଼ିଆ ଥିବ, ଆଉ ମୁଇଁ ବି ବହୁତ ବଢ଼ିଆ ଅଛେ। ତ ଆଜି କିନି ଆମେ ଯିମା, ହମର୍ ନେ ରାମନବମୀ ହେବା। ତ ରାମନବମୀ ହେବା କିନି, ସେଥିର୍ କିନି ଡେକୋରେସନ୍ ଚାଲୁଛେ କହ। ତ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେ କି ସଭେ ଆସବ, ଆଉ ଡିସ୍କ୍ରିପସନ୍ ବକ୍ସରେ ମୁଇଁ ସବୁ ତାର ଦେଇଦେବି କହ, କେବେ କାଣା କାଣା ହେବା ଯେ ପ୍ରୋଗ୍ରାମ। ଖାଲି ଡାନ୍ସ ପ୍ରୋଗ୍ରାମ ଅଛେ ଆଉ ମ୍ୟାଜିକ୍ ଶୋ କାଣା କାଣା ଅଛେ, ସେଟା ଡିସ୍କ୍ରିପସନ୍ ବକ୍ସରେ ଚେକ୍ କରିବ କହ, ଠିକ୍ ଅଛେ? ଆଉ ଏବେ କିନି ମୁଇଁ ଫିଲହାଲ ଏବେ ଟିକେ ପନିର କାଟିବି, ଆଉ ସେନୁ ବୁଲିକେ ଯିମା, ଠିକ୍ ଅଛେ? ତ ପନିର ପହଲେ କାଟିବି କହ, ଆଉ ସେନି କାଟିକି କେନ୍ତା କେନ୍ତା କାଟିବି ଯେ କିଏ ଜାନିଛେ। ତ ପହଲେ କାଟି ପକାଉ, ମା ରାନ୍ଧବା, ତ ଆମେ ରେଡ଼ି ହେଇକରି ଯିମା ବୁଲିକେ, ଠିକ୍ ଅଛେ? ତ ଭିଡ଼ିଓରେ ବନି ରହ, ଠିକ୍ ଅଛେ? ତ ମୁଇଁ ଇନେ କାଟି ସାରିଲି ଏଇଟା ପନିର, ଆଉ ଏଟା ଟିକେ ସବଜି କାଟିଦେଲି, ଗାଜର ଫାଜର, ଗାଜର, ଆଲୁ ଆଉ ଫୁଲକୋବି, ଠିକ୍ ଅଛେ? ତ ମୁଇଁ ଏବେ ରେଡ଼ି କହ, ତ ଏବେ ଚଲ ଆମେ ଯାଉଁ। ଆଉ ମୋର୍ ମା ଇନେ ରାନ୍ଧୁଛେ ପନିର ତରକାରୀ, ଚଲ ଦେଖୁଛେ। ମୋର୍ ମା ରାନ୍ଧବା ଏଖେନ୍ ପନିର ତରକାରୀ, ତ ଆମେ ଚପଲ ମାରୁଁ, ଭାଗୁ କଲେ କଲେ। ଏ ମା ଆସୁଛେ। ଏ ମା, ଟିକେ ହେଲୋ କହିଦେ ତ। ମମି, ଟିକେ ହେଲୋ କହିଦେ ତ, ଟିକେ ହେଲୋ ଏନ୍ତା କରିଦେ। ହେଲୋ। ପୂଜା କରବୁ, ମୁଇଁ ଏଖେନ୍ ପଲାଇ। ସାଇକେଲ ନେଇଯାଅ। ତ ଇନେ ଯାତ୍ରା ହେବା କହ, ଏତେ ନୁ ଦୁକାନ ହେଇଛେ, ଭିତର ତିନି ଯିବାର ଏକଲା ଅଛେ ତ। ତ ଇନେ ଦୁଇ ତିନିଟା ଦୁକାନ ହେଇଛେ କହ, ଛୁଆମାନଙ୍କର ଖେଲନା ମାନେ ଇନେ ସବୁ ଆନିଛନ୍, କା ଇନେ ସବୁ ରେଡ଼ି କରୁଛନ୍, ତାଙ୍କର ଦୁଲି ମାନେ ଆସିଛେ, କାଁ କାଁ ଦୁଲି ଅଛି ତ ମୁଇଁ ନି ଜାନି। ବାକି ଛୁଆମାନଙ୍କର ଜନା ପଡୁଛେ, ଛୋଟ ଛୋଟ ଗାଡ଼ି ମାନେ ଅଛେ ନା। ଏନେ ଖାଇବାର ଦୁକାନ ଟେ ଲଗେଇଛନ୍, ଏନେ ଛୁଆମାନଙ୍କର ଦୁକାନ, ଷ୍ଟେସନାରୀ ସାମାନ ଦୁକାନ, ତ ଦୁଇ ତିନିଟା ଦୁକାନ ହେଇଛେ କହ। ଆଜି ତ 12 ତାରିଖ ହଉଛେ, 12 ତାରିଖ ମୁଁ ଭିଡ଼ିଓଟା ବନଉଛେ କହ, 13 ତାରିଖ ଛାଡ଼ବି ସନ୍ଧ୍ୟା ବେଲା ଏଟା ନା। ତ ମୁଇଁ ଆସିଥିଲି ବୁଲିକେ ଦେଖାବାର୍ ଲାଗି କହ। ତ ଇନେ ସବୁ ରେଡ଼ି କରୁଛନ୍ ଇଟା। ଆଉ ଆମର୍ ଷ୍ଟେଜ୍ ବି ରେଡ଼ି ହେଇଗଲା, ରେଡ଼ି ନିହା କରତ୍ କହ ସିଆଡ଼େ ବୋଲେ ଆଉ 2-3 ଦିନ ଥି ଆସିପାରନ୍ତ ଆଉ ଦୁକାନ ମାନେ କହ, ତ ପୁରା ମଜା ଲାଗ୍ବା, ତ ସଭେ ଆସ୍ବ ହେଲା। 15 ତାରିଖ ନୁ ଷ୍ଟାର୍ଟ ଅଛେ। ଗୋଲ କରିଦେଲା ରେ। ମୁଇଁ ନା ଷ୍ଟାଡିୟମ୍ ରେ ଢୁକିଥିଲି କହ ତ, ଏତେ ରାଏତ୍ ହେଇଗଲା। ତ ଷ୍ଟାଡିୟମ୍ ନେ କିନି ଭିଡ଼ିଓ ଫିଡ଼ିଓ ବନାବାର ପୁରା ଏଲାଉ ନି ନ କହ, ତ ସେଥିର୍ଲାଗି ନି କରି। ଆଉ ଏବେ ତ ରାଏତ୍ ହେଇଗଲାନ, ଏଟା ଗାଡ଼ି ମଟର ସବୁ ଷ୍ଟପ୍ ଷ୍ଟପ୍। ତ ଏବେ ମୁଇଁ ଘର୍ ଯାଉଛେଁ, ଦୁକାନ ଟିକେ ଯିବା ଅଛି, ଦୁକାନ ଢୁକବି ଆଉ ଘର୍ ଯିବି ସିଧା। ଚାଲ ଯାଉଁ, ଦୁକାନ ଗଲେ ମିଲମା। ଦୁକାନ ପହଞ୍ଚି ଗଲି କହ, ତ ଦୁକାନ ମତେ ଟିକେ ନେବାର ଅଛେ। ଏନି ଦୁକାନ ପହଞ୍ଚି ଗଲି, ଆଉ ଏନେ ଗୁଟେ ଭୂତନୀଟା ମିଲଲା ଯେ ଅନ୍ଧାରେ ଭୂତ ଲେଖେ ନି ଦିଶବାର ବିଲକୁଲ ବି। ହେଲୋ ଥୋଡ଼ା ଏନ୍ତା ଏନ୍ତା କରିଦେ ତ। ନି ଦିଶବା। ଅନ୍ଧାରେ ନି ଦିଖା। ତ ଆଜିର୍ ବ୍ଲଗ୍ ଆମେ ଏନେ ଏଣ୍ଡ କରୁଛୁଁ। ତ ଆଜିର୍ ଲାଗି ବାଏ ବାଏ। ଆଉ ତମକୁ ଭିଡ଼ିଓ କେନ୍ତା ଲାଗଲା, ମତେ କମେଣ୍ଟ କରି କରି ଜରୁର ବତାବ। ତ ବାଏ, ଗୁଡ୍ ନାଇଟ୍।